ଆଜ୍ଞା ନମସ୍କାର, ଜୟ ମା ସମଲେଇ। Welcome to ମୋର ନୂଆ ବ୍ଲଗ। ତ ଆଜକା ଯାଉଛୁ ଆମେ ବରଗଡ଼ ନେତ୍ରା ଦା ସାଙ୍ଗେ। ତ ବାହାରି ଗଲୁନ ଆମେ ସକାଲୁ, ଏଇଟା ବାହାରିଛୁ ଆମେ ଭୋର 4 ବଜେନୁ। ତ ଟିକେ ଉଜାଲା ନି ହେଇଥେ ନ ବେଲେ ମୁଇଁ ଭିଡିଓକେ ଷ୍ଟାର୍ଟ ନି କରି। ଏଛେନ୍ ଯାଉଛୁ ଆମେ ବରଗଡ଼, ଆଉ ଆମେ ଆସିଗଲୁନ ରେଙ୍ଗାଲି ତକ୍, ଏଟା ରେଙ୍ଗାଲି ରାସ୍ତାରେ ଅଛୁ। ଆଉ ଆଗକେ ଯାଉଛୁ ଆମେ, କାଁ କାଣା କରମୁ ଆଜକା, ଆଉ ବରଗଡ଼ ଯିମୁ, ଆଉ ବରଗଡ଼ନୁ ରିଟର୍ନ ହେଲା ବେଲେ ବି କାଁ କାଣା କରମୁ, ଆପଣମାନକେ ସବୁ ଦେଖଉଛେ ମୁଇଁ। ତ ଆମେ ପହଞ୍ଚି ଗଲୁ ଏଛେନକା ଡାଇକ୍ ଉପର। ତ ଆପଣମାନେ ଦେଖିପାରୁଥିବେ, ନେତ୍ରା ଦା ଗାଡ଼ି ଚଲଉଛନ୍ ସ୍କର୍ପିଓ ତାକର। ଆଉ ପାଏନ୍ ମାନେ ଦେଖିପାରୁଥିବେ, ସାଇଡ୍ ଆଡ଼େ ପାଏନ୍ ମାନେ ସବୁ ଅଛେ, ମହାନଦୀର ପାଏନ୍ ମାନେ ଏଇଟା ସବୁ। ଫାଇନାଲି ଆମେ ଆସିଗଲୁ ଏଇଟା ସମ୍ବଲପୁର ରାସ୍ତାରେ। ତ ଆପଣମାନେ ଦେଖିପାରୁଥିବେ, ସମ୍ବଲପୁର ରାସ୍ତା ଏଇଟା। ତ ଇଟା ଆମେ ଆସି ଆଇଲୁ ଏଛେନକା ବରଗଡ଼। ତ ବରଗଡ଼ ଆଇଛୁ ବେଲେ ତ ଜାନି ପାରୁଥିବେ, ବରଗଡ଼ ଆଇଛୁ, ସକାଲୁ ଆମେ କିଛି ନାସ୍ତା ବି ନିଆ କରୁଁ। ତ ଏଛେନ୍ ଯାଉଛୁ ଆମେ ନାସ୍ତା କରମୁ, ନେତ୍ରା ଦା ଗଲେନ। ଆଉ କାଁ କାଁଟା ନାସ୍ତା କରମୁ ଯେ ମୁଇଁ ଆପଣମାନଙ୍କୁ ଫେର୍ ଦେଖଉଛେଁ। ଆଉ ବରଗଡ଼ ଆଇଛୁ ବେଲେ ତ ଇଟଲି ନାଇଁ ହେଲେ ଚଉଲ୍ ବରା ଯେନ୍ଟା ଖାଏମୁ। ଆଉ ଏଛେନକା ଆଗକେ ଫେର୍ ବଢ଼ମୁ। ତ କାଁ କାଁଟା ନାସ୍ତା କରମୁ ଯେ ମୁଇଁ ଦେଖଉଛେଁ। ବହୁତ ସଫ୍ଟ ଅଛେ ଇଟଲି ପୁରା ବହୁତ। ତ ଆମେ ଫାଇନାଲି ନାସ୍ତା ନୁସ୍ତି କରି ସାରଲା ପରେ ଇଟା ବାହାରି ଗଲୁ ଫେରକେ ଆମର୍ ଯେନ୍ କାମେ ଆଇଛୁଁ ବରଗଡ଼ ସେନ୍କେ। ତ ମୁଇଁ ପଚରାମି ନେତ୍ରା ଦାଦାକେ, ଦାଦା, କେନ୍ତା ଲାଗଲା ନାସ୍ତାଟା ଟିକେ କହେବେ। ନାସ୍ତାଟା କେନ୍ତା ଲାଗଲା ଟିକେ? ବଢ଼ିଆ ଥିଲା ଇଟଲି। ଇଟଲି ଭଲ୍ ଲାଗଲା ତ? ଆଉ ପାଞ୍ଚଟା ଦଉଥିଲା ନା? ପାଞ୍ଚଟା ଦଉଥିଲା। ତାର ପ୍ରାଇସ୍ କେନ୍ତା ଥିଲା, କେତେ କେତେ? ପ୍ରାଇସ୍ 20 ଟଙ୍କା ନେଲେ ପାଞ୍ଚଟା। 20 ଟଙ୍କା ନେଲେ ପାଞ୍ଚଟା ଇଟଲିକେ। ବାକି क्या बोला तूने? କି ଟେଷ୍ଟ ବି ବଢ଼ିଆ ଥିଲା ଆଉ ବହୁତ ବଢ଼ିଆ ଲାଗଲା ବି। ଆଉ ଇଟଲିଟା ପୁରା ମାନେ ବରଗଡ଼ର ଇଟଲି ଆଉ ଚଉଲ୍ ବରା ଯେନ୍ କହେସନ୍ ନା, ସେଟା ପୁରା ମାନେ ଖାଇଲା ବାଗିର୍ ବି ଲାଗଲା। ଆଉ ପୁରା ବହୁତ ସଫ୍ଟ ଥିଲା ଇଟଲିଟା। ଆଉ ଚଟନିଟା, ଓ ମାଇ ଗଡ୍, ଏକ ନମ୍ବର ଲାଗଲା ପୁରା। ଆଉ କାଣା କହେମି, ଇଟଲି ଖାଇଲୁ, ନାସ୍ତା କଲୁ, ପେଟ୍ ଭରିଗଲା। ଏଛେନ୍ ଆଗକେ ଆମେ ଗମନ କରମୁ। ଆଗକେ ଇଟା ଯାଉଛୁଁ ଏଛେନକା, ଆମର୍ କାମ୍ ସାରମୁ, ଫେର୍ ମୁଇଁ ତମକେ ଦେଖଉଛେଁ ଆଉ କାଁ କାଣା କରମୁ ଯେ। ହାୟ ତୋର ପ୍ୟାର, ହେ ମୋର୍ ମିଷ୍ଟି ସୋନା। କେତେ ଲେଖା ଦାଦା ଅଙ୍ଗୁର? 120। ବଢ଼ିଆ ଦିଶୁଛେ ଅଙ୍ଗୁରଟା, ପୁରା ବଡ଼ ବଡ଼ ଅଙ୍ଗୁର ଅଛେ। ତ ଆସିଗଲୁ ଏଛେନକା, ଆମେ ଆମର୍ କାମ୍ ସାରଲୁ ଟିକେ। ଫେର୍ ନେତ୍ରା ଦା କହେଲେ ଯୋଉ ଆମର୍ ଘର୍ ଆଡ଼େ ଟିକେ ଢୁକିଦେମା ଆଉ ଯିମା କହେଲେ। ତ ଇନ ଆମେ ସେଉ ଅଙ୍ଗୁର କାଁ କାଁଟା ଘିନା ଘୁନି କରୁଛୁଁ। ତାରପରେ ଯିମୁ ତାକର୍ ଘରକେ, ତାକର୍ ଘର୍ ନେ ଟିକେ ଭେଟ୍ ଘାଟ୍ ହେମୁ, ଆଉ ସିଧା ବାହାରମୁ ଆମେ ଫେର୍ ଝାରସୁଗୁଡ଼ା। ତ ମୁଇଁ ଆଗକେ ଦେଖଉଛେଁ ସବୁ। ହଁ, ମିଶେଇ କରି ଦେଇଦିଅ। ସୋ, ଇଟା ଆସ୍ଲୁ ଏଛେନକା ନେତ୍ରା ଦା ଘରର୍ ଗାଁକେ। ଆଉ ତାକର୍ ଗାଁ ନ ନା ମିଠା ହଉଛେ, ମସ୍ତ ଲାଗଲା ପୁରା। ମିଠା ଘିନଲି, ଆପଣମାନେ ଦେଖିଥିବେ ବି ଭିଡିଓ, ଦେଖବେ ଭିଡିଓ କରିଛେ ମୁଇଁ। ଆଉ ସେନ ଗରମ ଗରମ ଆଲୁ ଚପ୍ ଛାନୁଥିଲେ, ମୁଇଁ ଦେଖେଇ ଦଉଛେଁ। ଇଟା ଘରକେ ନେବାର୍ ଲାଗି ମିଠା ବି ନେଇକରି ଆସ୍ଲୁ। ଆଉ ସେନ ଫଲମୂଲ ବି ଘିନିଛୁଁ। ଆଉ ଆଲୁ ଚପ୍ ଦେଖଉଛେଁ ମୁଇଁ, ଗରମ ଗରମ ଆଲୁ ଚପ୍ ବାହାରୁଥିଲା ବେଲେ ମୋର୍ ମନଟା ନି ମାନଲା, ବେଲେ ଆଲୁ ଚପ୍ ମୁଇଁ ନେଇକରି ପଲେଇ ଆସ୍ଲି। ଖାଉଛେଁ, ତାରପରେ ବତାମି ଟେଷ୍ଟ କେନ୍ତା ଅଛେ। ଓଃ, ଫାଣ୍ଟାଷ୍ଟିକ୍, ଏକ ନମ୍ବର। ଦାଦା ଘରର୍ ଗାଁ ନ ତାକର୍ ଛକେ ଛକେ ଅଛେ ଗୁଟେ ମିଠା ଦୁକାନ। ସେ ମିଠା ଦୁକାନେ ଗରମ ଗରମ ଆଲୁ ଚପ୍, ଗରମ ଗରମ ଆଲୁ ଚପ୍, ବହୁତ ଟେଷ୍ଟ। ମାଏ କି ହୋ, ତୁମର ଗାଁର ଲେକିନ୍ ଆଲୁ ଚପ୍ ମତେ ପାଗଲ କରିଦେଲା ପୁରା। ପାଗଲ ହେଇଗଲି ସତେ ପୁରା। ବହୁତ ଟେଷ୍ଟ ଲାଗୁଛେ। ସୋ ଫାଇନାଲି ଆମେ ପଲେଇ ଆସ୍ଲୁ ଇଟା ନେତ୍ରା ଦା ଘରର୍ ଘରକେ। ଏଛେନକା ଦେଖି ପାରୁଥିବେ, ଇଟା ନେତ୍ରା ଦା ଘରର୍ ଘର୍ ଏ। ଆଉ ଆସୁନ୍ ସାର୍ ନେତ୍ରା ଦା ଘରେ ତାକର୍ ପୁତ୍ରା ମାନକେ ଧରଲେ, ଆଉ ତାକୁ ଧରଲେ କି ତାକର୍ ପୁତ୍ରା ମାନେ ତାକର୍ ଦିହେଁ ହଗି ଦେଲେ। ତାମାନେ ଯାଇଛନ୍ ବାହାରକେ ହାତ୍ ଧୁଇ। ଆଉ ଆସୁନ୍ ସାର୍ ତାକର୍ ପୁତ୍ରା ମାନେ ବହୁତ ବଢ଼ିଆ ଉପହାର ଦେଇଛନ୍ ତାକୁ, ହଗି ଦେଇଛନ୍ ତାକର୍ ଦିହେଁ। ଆଉ ତାକର୍ ପୁତ୍ରା ମାନେ ବି ରାଗି ଯାଇଛନ୍, ବହୁତ ଦିନ ଆଇଛ ଚାଚା ବୋଲି, ଆଉ ହେଥିର୍ଲାଗି ହଗି ଦେଇଛନ୍ ବାଗିର୍ ଲାଗୁଛେ। ତ ମୁଇଁ ଦେଖଉଛେଁ ଆଗକେ କାଣା କାଣା ହଉଛେ ଯେ ସବୁ କିଛି। ଇଟା ହଉଛନ୍ ତାକର୍ ପୁତ୍ରା ମାନେ। କେନ୍ଟା ହଗିଦେଲେ ଆସୁନ୍ ସେ? ଇରା। ଇଦି ଦେଖ, ଇଦି ଦେଖ, ଇଦି। ଇଦି, ଇଦି। ଚାଚାର୍ ଦେହେ ହଗିଦେଲ? ହଗିଦେଲ? ତ ଆମେ ଏଛେନକା ଟିକେ ବାହାରିଛୁଁ ନେତ୍ରା ଦା ଘରର୍ ତାକର୍ ଖେତ୍ ଆଡ଼େ ବୁଲି। ତ ତାକର୍ କହେବାର୍ ଅନୁସାରେ ତାପନେ ଇଟା ଦୁଇ ନମ୍ବର ଥର ଆଇଛନ୍। ପହେଲା ଛୁଆ ବେଲେ ତ ଇନ ଚାଷ୍ ବାସ୍ କରି କରି ଧାନ୍ ଜୁଗୁଥିଲେ। क्या बोला तूने? ଆଉ ଏଛେନକା 14-15 ବରଷ ପରେ ଇଟା ତାକର୍ ଖେତ୍କେ ଆଜକା ପହେଲା କରି ଆଇଛନ୍ ଯେ ବହୁତ ଖୁସ୍ ହେଇଯାଉଛନ୍ ପୁରା। ଆଉ ମତେ ସବୁ କିଛି ଦେଖଉଛନ୍, ଇନ ଏନ୍ତା କରୁଥିଲୁ, ଇନ ଏନ୍ତା କରୁଥିଲୁ ବୋଲି। ଆଉ ମୁଇଁ ସିଧାସଳଖ ଦେଖଉଛେଁ ତାକର୍ ଖେତ୍ ଖୁତା ସବୁ। ଆଉ ଏଟା ତାକର୍ ଆମ୍ ଗଛ୍ ମାନେ ସବୁ ଅଛେ। ଆଉ ନେତ୍ରା ଦା ଏଟା ଅଛନ୍, ତାକର୍ ଖେତ୍ ମାନେ ଏଟା ସବୁ ଚାଷ୍ ବାସ୍ କରିଛନ୍ ଧାନ୍ ଧୁନି। ଆଉ ମୁଇଁ ନେତ୍ରା ଦାକେ ପଚରଉଛେଁ ଯେ ଆଉ କାଣା କାଣା ଇନ କରୁଥିଲେ ତାମାନେ। କେନ୍ ନା? ଇଟା ତୁମର ଖେତ୍? ହଁ, ଇଟା ଜାମ୍ ଗଛଟେ ଥିଲା। ହଁ। ବଢ଼େଟେ ଜାମ୍ ଖାଉଛେ, ରାଜାମ୍। ହଁ, ବଡ଼ ବଡ଼ ଜାମ୍। ରାଜାମ୍ ଗଛ୍ ଇନ ଆମର ଇନ କିନ ଥିଲା। ଆଚ୍ଛା, ତୁମର ଖେତ୍କେ ଆଜ୍ 12-15 ବରଷ ବାଦ୍ ଆଉଛ ଯେ ତୁମକେ କେନ୍ତା ଲାଗୁଛେ, ଟିକେ ବତା ତ। ଭଲ୍ ଲାଗ୍ବା ନା। ହଁ, ଭଲ୍ ନି ଲାଗ୍ବା କେଁ? ଖୁସି ନୁ ଜନା ପଡୁଛେ ତୁମର ସ୍ମାଇଲ୍ ନୁ। ଆରେ ଦେଖ, ହେଟା ଆମର, ହେଟା ଗୁଟେ ଆମର। ଆଉ ହେଟା ଗୁଟେ ଆମର, ହେଟା। ଧାନ୍ ଯେନ୍ ହେଇଛେ ଏଟା? ହଁ। ବହୁତ ଧାନ୍ ହେଇଛେ ହୋ ଲେକିନ୍। ଆଉ ଫେର୍ ଆର କହ, ପଛା କିନା ଘିନିକେ ନାଇଁ ଆନି। ହେତିର୍ ଉପରେ କିନି ଲଗାତାର ତିନିଟା ଡୁଲି ଆମର ଅଛି। ଆଉ ଫେର୍ ଗୋଟେ ପାନି ଚଲା। ଇ ଫେର୍ ତାର ଉପରେ ଅଛି ଫୁଣି। ତ ଆମେ ଆସ୍ଲୁଁ, ତାକର୍ ଖେତ୍ ଖୁତା ସବୁଆଡ଼େ ଦେଖଲୁଁ, ଟିକେ ବୁଲଲୁଁ, ବହୁତ ବଢ଼ିଆ ଲାଗଲା। ଆଉ ଏଛେନକା ଆମେ ଯାଉଛୁଁ ତାକର୍ ଘରକେ ଫିର୍, ଆଉ ତାକର୍ ଘରନୁ ଆମେ ଡାଇରେକ୍ଟ ବାହାରମୁ ଆମର୍ ଘର୍। ଆଉ ଯାଏସୁଁ ଘରକେ, ଆଉ ଘରୁ କରି ବାହାରମୁ, ଫେର୍ ମୁଇଁ ଭିଡିଓକେ ଷ୍ଟାର୍ଟ କରମି। ସୋ ଫାଇନାଲି ପଲେଇ ଆସ୍ଲୁଁ ଆମେ ଇଟା ଘରକେ ତାକର୍। ତ ଏଛେନକା ଥକି ଥୁକା ଯାଇଛୁଁ ଟିକେ, ଯାଇଥିଲୁ। ଖରା ବି ହଉଛେ ବହୁତ, ଦେଖି ପାରୁଥିବ। ଆଉ ନେତ୍ରା ଦା କେନ୍ତା ଖେଲଉଛନ୍ ତାକର୍ ପୁତୁରାକେ, ଦେଖିଦିଅ। ଆଉ ଠିକ୍ ଅଛେ, ମୁଇଁ ଇନୁ ବାହାରୁଛେଁ ଆଉ ତାରପରେ ତ ଫାଇନାଲି ଆମେ ପଲେଇ ଆସ୍ଲୁ ଇଟା ବାହାରି କରି। ଆଉ ଏଛେନ୍ ଯାଉଛୁଁ ଇଟା ଆମେ ଆମର୍ ଘର୍। ଆଉ ଇ ଭିଡିଓଟା ମୁଇଁ ଇନ ଏଣ୍ଡ କରୁଛେଁ, ଫିର୍ ମିଲମା ନେକ୍ସଟ ଭିଡିଓ ତି। ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।